ୟାର, କସମ ସେ ମରତେ ମରତେ ବଚଲି। ଇଟା କପୁ ଅଛେ ଦେଖ, କପୁ ଥି ଜଷ୍ଟ ମାଡ଼ି ଦେନି କିନି, ପୁରା ହେନ୍ତା ସଲଟି ଗଲି ପୁରା ସେ ପଥର, ହେ ପଥରେ କା ଲଟକିନି ପୁରା ଯିଗଲା, ପ୍ୟାଣ୍ଟ ଦେଖ ଘିଚ ପୁରା ସଲଟି ତେଲ ଗଲି ଯେ। ତ ଇଟା ହେଲା ଝରନ ଦେଖ, କେନ୍ତା ବଢ଼ିଆ ଆସୁଛେ କିନି। ହେନ ବସିକରି ଆରାମ ସେ ଗାଧି ପାରବ ଏ ଜାଗାରେ ଏଇଟା। ଆଉ ଗୋଟେ ପାଏନ୍ ଆସୁଛେ ଏଇଟା, ପାଏନ୍ ପୁରା ଜଙ୍ଗଲ ଆଡୁ ଆସୁଛେ ପାଏନ୍, ବର୍ଷା ହେଲେ ଆର୍ ପାଏନ୍ ଆସେନି ବା। ଆହା, ଦେଖ କେନ୍ତା କାନ୍ଦୁଛେ ଦେଖ। ଭାଇ, ଏତ୍କି ମାଂସ ଦେଇକିନା ବି କାନ୍ଦୁଛେ, ନି ଖାଇବା। କଲଜି, କଲଜି ବସି। କଲଜି ଖାଇବା ଲାଗି। ଏତ୍କି ମାଂସ ଥାଇ ବି ଗୁଟେ କଲଜି ଖାଇବା ଲାଗି କାନ୍ଦୁଛେ। ଟିକେ ଟିକେ ସବେ ଖାମୁ। ଧର। Hello guys, welcome back to another new vlog video. ଆଉ ଆଜି ହେଲା କେଁ ବାର, ମୁଇଁ ବାହୁନି ଯାଇଛେଁ। ଲେକିନ୍ 3-4 ଦିନ ହେଲା ଭାଇ କଣ୍ଟିନ୍ୟୁ ବର୍ଷା ହଉଛେ, କଣ୍ଟିନ୍ୟୁ ବର୍ଷା, ମତଲବ କେନ୍ ଆଡ଼େ ଯାଇ ନାଇଁ ହେବାର୍, ନା ତ ମୁଇଁ ଭ୍ଲଗ୍ ବନାବାର୍ ଲାଗି ଯାଇ ପାରୁଛେଁ, ନା କେନ୍ ଆଡ଼େ ବୁଲବାର୍ ଲାଗି ଯାଇ ପାରୁଛେଁ। ମତଲବ ଆଜି ଟିକେ ଫାଇନାଲି କମ୍ ହେଇଛେ। ଆଉ ସକାଲ ସକାଲ ଦେଖିନି ବେଲକେ ଭାଇ ଆମର୍ ଗାଁ ଜଙ୍ଗଲରେ ଗୁଟେ ଝରନ୍ ଅଛେ, ହରଶଙ୍କର ବାଗିର୍ ଲାଗ୍ସି ପୁରା। ତ ଚାଲ ବୁଲି ଯିମା ପହଲା, କାଣା ବନେଇଛେଁ ମୁଇଁ, ମୁଇଁ ନି, ବାପା କାଣା ବନେଇଛନ୍ ଦେଖି ଦଉଛେଁ। ତ ବାପା ଛାନିଛନ୍ ଏଦେ ବଡ଼ା। ଆମେ ଆକ୍ଚୁଆଲି ତିନ୍ ଜଣ ଅଛୁଁ ନା ଘରେ, ଆର୍ ଏତ୍କି କେନ୍ ଛାନିଛନ୍ ମୁଇଁ ତ ବୁଝି ନି ପାରବାର୍। ଇଟା ଖେଇ ବି ନି ପାରବାର୍। ଏଟାରେ ବସନ୍ ବୁମରା ପିଠା, ଚଉଲ୍ ବଡ଼ା ବି ବସନ୍ ଅଧା ଲୋକ୍, ବଡ଼ରେ ବୁମରା ପିଠା ବସନ୍, ଚଉଲ୍ ବଡ଼ା ବି ବସନ୍, ଏନ୍ତା ବନସି ଇଟା। ଆରୁ ଆନିଛେ ଟମାଟର ଚଟନି ବନେଇକେ, ଧନିଆ ପତର୍ ନି ଥି ବେଲଗା? ମିର୍ଚା ଆଜି ଦେଇଛୁ? କିଛି ତ ହେନ୍ତା ନା? ମିର୍ଚା ଖାଏନି ତ, ମିର୍ଚା କାଟି ଲେସୁନ୍ ଦେଇଛେ। ଇଟା ଅଦା, ଆରୁ ଇଟା ମିର୍ଚା ଟିକେ ମାରିଛି ବେଲେ ଆର୍ ତ ଇଟା ଟିକେ। ମାରି ଦଉଛା, ଖୁଟି ଦେ। ଏନ୍ତା ଗୋଟେ ଟମାଟର ଚଟନି, ଏଟା ବଡ଼ା। କାଣା କି ଅଦା ବଡ଼ା ଏତେ ଗରମ ଗରମ ଛାନିକରି, ଏତେ ଗରମ ଗରମ ଛାନିକରି ଏତେ କଚା କଚା କରିଦେଇଛନ୍, ଦେଖ, ଦେଖି ପାରୁଥିବ, ଦେଖ। କଚା ନା ଭଲ ଲାଗୁଛେ। ତ ଗୁଟେ ଗୁଟେ ଭଲ ଅଛେ ନା, ଗୁଟେ ଗୁଟେ କଚା ଅଛେ ଏଦେ। ଗରମ ଥିଲେ କଚା ଲାଗ୍ସି। ଚାଲ ଖାଇ ଦେଖମା ଏବେ। ଚଉଲ୍ ଆଉ ବିରି କେ ବନାସନ୍, ବିରି ଆଉ ଚଉଲ୍ କେ ମିଲାନ। ଭଲ ଲାଗ୍ସି। ତ ଗାଇସ୍, ମୁଇଁ ଜଷ୍ଟ ଗାଧି ଗୁଧା ଆସିଥିଲି ଟିକେ ଯାଇଛେ, ଆଉ ଗରମ ଏନ୍ତା ଲାଗୁଛେ, କାଣା ଖରା କରିଛେ ୟାର, କେନ୍ ଆଡ଼କେ ଯେ ଏକା ନି ହେବାର ଆକ୍ଚୁଆଲିରେ। ତ ମୁଇଁ ଭାବଲି ୟାର ଖାନା ପିନା ଟିକେ ବନଉ ପହଲା ଖାଉଁ, ତାପରେ ସନ୍ଧ୍ୟାରେ ଏକା କିନି ଜଙ୍ଗଲ ଆଡ଼େ ବାହାରିମି ବୋଲଛେ। ଆଉ ଜୁନା ଘର ଆଡ଼େ ଆସୁଛୁ ଆମେ, ଯେତେବେଲେ କି କେନ୍ ନା ମୋର୍ ମା ତ ନି ନା, ଆମେ ଜାଦା କିଛି ନି କରୁଁ, କେତେବେଲେ କିନି ଚିକେନ୍ ଫିକେନ୍ ବନେଇ ଦଉଛୁଁ, ଯେତେବେଲେ କି ଶ୍ରାବଣ ସରିଗଲା। ଆରୁ ଶ୍ରାବଣ ସରଲା ପରେ ତ ଚିକେନ୍ର ରେଟ୍ ନିକେ ଭାଇ ଆସମାନ ଛୁଇଁ ଦେଇଛେ ଭାଇ, 250 ଟଙ୍କା ଉପରେ ହେଇଗଲା ନା ଆମର୍ ଚିକେନ୍ର ରେଟ୍ ଏବେକା। ଆଉ ଚିକେନ୍ କେ ମୁଇଁ ଜଲ୍ଦି ଜଲ୍ଦି ବନେଇ ଦଉଛେଁ, ଦେଖ ଏକଦମ୍ ଲଜିଜ୍ ବାଲା ବନବା ଭାଇ, ପୁରା ମସଲା ମସଲି ରେଡି ହେଇଗଲା ନା, ଆଉ ଚିକେନ୍ ବି ରେଡି ହେଇଗଲା। ଚାଲ ଖାଇକ ଦେଖମା। ଦେଖ ଭାଇ, ଜାଦା ସିଝି ଗଲେ ବି ଚିକେନ୍ ଭଲ୍ ଲାଗେ, ତ ନର୍ମାଲି କରବାର ଅଛେ। ଏକ ନମ୍ବର ଟେଷ୍ଟ ଅଛେ ଭାଇ। ହ୍ୟାଲୋ ଗାଇଜ୍, ଆମେ ଆଜି ଯିମୁ ହରିଶଙ୍କର ଜଙ୍ଗଲ। ଆମର୍ ଗାଁ ଜଙ୍ଗଲ। ଇଆଡ଼େ ଯିମୁ କିନି, ପଢ଼ମା, ଲେଖମା, ଯିମା, ଆରୁ ମ୍ୟାଗି ବନମା, ମାଂସ ଟିକେ ଦେମା, ଆରୁ ଏନ୍ତା ଭ୍ଲଗିଂ କେବେ ନି କରନ୍, ଦେଖ। ରହ, ରହ, ଇଟାର ବଡି କେ ଦେଖ, ଏଡ଼କି ହେଇଗଲା ଦେଖ, ଫୁଲି ଦେଲା ନା। ଆର୍ ଫିର୍ ବୋଲଛେ କିନି ଚିକେନ୍ ଖାଇମି ବୋଲି କହୁଛେ। ତ ଚିକେନ୍ ତତେ ଦିଆହେବା ଭେଲ୍, ଖାଉ ଭେଲ୍। ଏକ ପିସ୍, ଓନ୍ଲି ଏକ ପିସ୍, ଏକ ପିସ୍ ଦେମି ଇଟା ଦେଖ। ଡକ୍ଟର ହାତୀ କେ ଦେମା ଚିକେନ୍, ଚିକେନ୍ ଡକ୍ଟର ହାତୀ ଲାଗି କେତେ? ମୁଇଁ ଦୁଇ ପିସ୍ ଖାଇମି ଖାଲି। ନିକଲ, ନିକଲ, ଡକ୍ଟର ହାତୀ କେ ଚିକେନ୍ ଦେମି ଇହାଦେ। ଖୁବ୍ ଯିବା ନି ହୋ। ଏତ୍କି ହେଇଯିବା ଯେ। ଖୁବ୍ ଯିବା ରେ। ଖାଇ ପାରବୁ ଏତ୍କି? ନି ପାରବୁ ରେ? ହେବା ନା ଏତ୍କି ଖାନା। ଏତ୍କି ହେବା ନା ରେ, ହେଇଗଲା ତୋରଟା। କେଁ ବୋଲଛୁ? କି ଆଲୁ ଦରକାର? ହେଇଗଲା ନା ବେ? ତୋର ବଡି ହିସାବେ ଖୁବ୍ ଅଛି ନା। ତୁଇ ଖେଡ଼ି ଖେଡ଼ି ଲୋକ୍ କିନି। ଏତ୍କି ଖାଇବୁ ନା। ଏଟା କା? କେନ୍ତା କାନ୍ଦଲା ନା? କଲଜି ହେଲା। ମା କନି ତ। ଥୋ। यार, ଛାଡ଼, ଯା, ଚାଲ, କା। କାନ୍ଦି ଦେଖ। ଏ, କାନ୍ଦୁଛି। ଏତ୍କି ମାଂସ ଦେଇକରି ବି କାନ୍ଦୁଛି, ଏନ୍ତା ମଣିଷ ଦେଖ। ଆଖିର୍ ପାଏନ୍ ବହିଦେଲା, ଆହା, ଗୁଲଗୁଲା। ଆହା, ଦେଖ କେନ୍ତା କାନ୍ଦୁଛି ଦେଖ। ନି ଖାଇବା। କଲଜି, କଲଜି ବସି। କଲଜି ଖାଇବା ଲାଗି। ଏତ୍କି ମାଂସ ଥାଇ ବି ଗୁଟେ କଲଜି ଖାଇବା ଲାଗି କାନ୍ଦୁଛି। ଟିକେ ଟିକେ ସବେ ଖାମୁ। ଧର। ବାହାର କରି ନିକାଲ ଗୁଟେ କଲଜି। ଆ କର। ଆ କର, ଆ କର, ଆ କର। ଆ କର, ଖୁଆଇ ଦଉଛେଁ, ଆ କର। ଖୁଆଇ ଦଉଛେଁ, ଆ କର। ନି ଖାଉ। ହେଁ? ଆ କର, ଆ କର। ପହଲା ପଛେ ଖାଇବୁ। ପକ୍କା ତ? କଲଜି ଦଉଛେଁ, କଲଜି ତ। ଆ କର, ଆ କର। ଟୁପୁ, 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 ଟୁପୁ। ହେଁ? ତ ଦେଖିଥିବ ୟାର, ଘଣ୍ଟେ ଅଧା ଘଣ୍ଟା ଆଗରୁ ପୁରା ଖରା କରୁଥିଲା, ଖରା କରୁଥିଲା ଏନି। ଏବେ ଦେଖ, ଜଷ୍ଟ ଅଧା ଘଣ୍ଟା ପରେ କେନ୍ତା ବର୍ଷା ଫେର୍ ଶୁରୁ। ସଡନଲି ପୁରା ବର୍ଷା ହେଇଯାସି, ଆଉ ସବ୍ ଭିଜି ଗଲା ନା କାଁ ଦେଖ। ଇଟା ଏନ୍ତା ସିନ୍ ଦିଶସି କିଛି ଆମର ଗାଁ, ଏକଦମ ଭାଇ କୁମ୍ଫୁ ପାଣ୍ଡା ଭାଇ ଜାଗା ହେ। ଉମେଶ ଭାଇ, ଜଙ୍ଗଲ ବୁଲମା ପରେ। ଛତା ତୁଇ ଭିଜିମି ବୋଲଛୁ, ତୁଇ ଧରବୁ ଛତା, ଏ ଧର, ସିଧା କଥା। ଏନ୍ତା ବୁଲାମି ଏନ୍ତା ଦେ। ଏଟା ଦେଖି ପାରୁଥିବ, ଏଟା ପାଏନ୍ ଆସୁଛି ଏଟା ଉପର ଆଡୁ, ମତଲବ ଜଙ୍ଗଲରୁ ଏଟା ପାଏନ୍ ଆସୁଛି। ଏବେ ବର୍ଷା କମ୍ ହଉଛି ବୋଲେ କମ୍ ପାଏନ୍ ଆସୁଛି, ବାକି ଯେତେବେଳେ ବର୍ଷା ବଢି ଯାଏସି ନି, ପୁରା ଭାଇ ପାଦେ ପାଦେ ଉପରେ ପାଏନ୍ ଯାଏସି ଏଟା। ଆଉ ଟିକେ ଗଲେ ପୁରା ଝରନ୍ ଦିଶବା ମିଲିଯିବା। ପୁରା କଣ୍ଟା ଦେଇ ଦେଇଛନ୍ ଏଟା। ଏ ଜଙ୍ଗଲକେ ଯିବାର ଅଛି ଉପରକେ, ଦେଖି ପାରୁଥିବ। ଏଟା ସବୁ ରୁନ୍ଧେଇ ଦେଇଛନ୍, କେତେ ଏଟା ଗଭର୍ଣ୍ଣମେଣ୍ଟ ଇଲାକା। ଇ ଯେନ୍ ନି ରୁନ୍ଧା ହେଇଛେ ଏଟା ପୁରା, ଏଟା ତାର ଦିଆ ହେଇଛେ ଏଟା। ଇଟା ହେଲା ଗଭର୍ଣ୍ଣମେଣ୍ଟ ଇଲାକା, ହିଆଡ଼େ ଏଲାଉ ନି ଯିବାର୍ ଲାଗି, ଫିର୍ ବି ଆମେ ଯାଉଛୁଁ ଏଟା। ତ ଦେଖିପାରୁଥିବ ଗାଇସ୍, ଇଟା ଯେତେ ବି ଗଛ୍ ନି ଜଗା ହେଇଛେ, ଗଛ୍ ଜଗା ହେଇଛେ, ସବ୍ ଗଭର୍ଣ୍ଣମେଣ୍ଟ ଇଲାକା ଏ। ତ ଇନେ ସବ୍ ଗଛ୍ ମାନେ ଇଟା ସରକାର ଜଗାସି, ଇଟା ଦେଖିପାରୁଥିବ, ଜଗାବାଇ ଦେସି। ବଟ୍ ଇନେ ନା ତାର୍ ଲାଗିଥିଲା ଇ ଜାଗାରେ, ଇଟା ଇ ଜାଗାରେ ସବୁ ତାର୍ ଲାଗିଥିଲା ଏଟା ଲାଇନ୍‌ରେ। ବଟ୍ ଇ ତାର୍ କେ ମୋର୍ ଖିଆଲ ସେ ପୁରା ଚୁରେଇ ନେଲେ ନା, ଦେଖିପାରୁଥିବ ଏଟା। କେନ୍ ଥିଲା ଏନ୍ତା ଜାଗାରେ କିନି ଲୋକ୍ ଅଛନ୍ ୟାର, ମଦୁଆ ଗଞ୍ଜିଆ କେତେ କାଣା ସବ୍ ଚୁରେଇ ନେସନ୍, କେନ୍ ଆସିକରି କାଣା ଜାନବ। ପୁରା ତାର୍ ଲାଗିଥିଲା ଇ ଜାଗାରେ ଏଟା ମାନେ ସବୁ। ଆଉ ଗୁଟେ ତାର୍ ନାଇଁ ବି ଦେଖବାର୍ ମିଲୁଛେ ଯେ। ମତଲବ ଚୋରି ହେଇ ସାରଲାନ ସବୁ ଏଟା। ୱାହ ୟାର, ମତଲବ ପୁରା ଛୋଟ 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 ଗଛ୍ ମାନେ ଖୁବ୍ ଟେ ଜଗେଇଛନ୍ ତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ଲେକିନ୍ ଯାକେ ବି ଇଟା ଜିମ୍ମେଦାରୀ ଦିଆହେଇଥିଲା ଗଛ୍ ଜଗାବା, ଭାଇ ଗଲତ କରୁଛନ୍ ଦେଖ। ତୁପା ତୁପି କିଛି ନି କହନ୍, ହେନ୍ତା ରଖି ରଖି ଦେଇଛନ୍ ନା ଆନିକରି ଏଟା। ଯେନ ପାଲେ ନ ଫିକି ଦେଇଛନ୍, ମରି ମରି ଗଲା ନା ସେ ଗଛ୍ ମାନେ। ଯେନ୍ତା ଜଙ୍ଗଲ କେ ପହଞ୍ଚିଗଲୁ ନା ନିକେ, ମତେ ତ ବିଶ୍ୱାସ କର ଡର ଲାଗି ବସଲା ନା। ଏତି ପହଲା ଯା, ଯା। ଇଟା ପହଲା ଖେସ୍ସି ଭାଲୁ ବୁଲା ଘିଚିଲେ ନର୍ଦି ପାରସି କି ନି, ମୁଇଁ ଆଗ ପଲାମି। ନାଇଁ ନିକା? ଦେଖୁନ୍ କେନ୍ତା ଭୟଙ୍କର ଜାଗା ଏନ ଭାଇ। ବାପରେ, କାଁ ଦିଶୁଛେ ପୁରା ଜଙ୍ଗଲ, ଘନା ଜଙ୍ଗଲ, ଏତେବେଲେ କିଏ ନି ଥନ୍। ତ ଫାଇନାଲି ଗାଇସ୍, ଆମେ ସେ ଜାଗାକେ ପହଞ୍ଚି ଗନୁ, ଯେନ୍ ଜାଗାକେ ଆସବାର୍ ଲାଗି ସବକେ ଇନ୍ତଜାର ଥିଲା ଦେଖବାର୍ ଲାଗି, ଝରନା। ଇଟା ହେଲା ଆମର ଗାଁ ଛୋଟା ସା ଝରନା, ଦେଖି ପାରୁଥିବ। ଆଉ ଚାଲ ପୁରା କିନ୍ଦରେ ମିଲଲେ କର, ସବୁଆଡ଼ୁ ଦେଖାସି, ଆଗାଡ଼ୁ, ପଛାଡ଼ୁ, ଉପର ଆଡ଼ୁ, ତଲ ଆଡ଼ୁ, ସବୁଆଡ଼ୁ ଦେଖାସି, ଆସ। ତ କିଛି ଏନ୍ତା ନଜାରା ଅଛେ, ଦେଖି ପାରୁଥିବ। ଆମେ ଇନ ଭୁଜି ଭୁଜା କଲେ ଇ ଜାଗାକେ ଆସୁଁ, ହିଆଡ଼େ ବଢ଼ିଆ ଭୁଜି କଲା ଜାଗା ଅଛେ, ଉପର ଆଡ଼େ ବି ଏନ ଭୁଜି କଲେ ହେସି, ଆର୍ ଗାଧା ପଧା ସବୁ ଯାଏସି। ଇନ ପାଏନ୍ ତ ସୁବିଧା ଅଛେ ଏକା ଅଲରେଡି। ତମେ ବି ଯଦି କିନି ଆଶେ ପାଶେ ଅଛ ଆମର ଗାଁରୁ ବୋଲେ ଭୁଜି କରି ଆଇବ ବୋଲେ ବଢ଼ିଆ ସିନ୍ ଅଛେ, ଦେଖି ପାରୁଥିବ। ଆଉ ତଲ ଆଡ଼େ ବି କିନି ବଢ଼ିଆ ଗାଧବାର୍ ଲାଗି ସେନ ସୁବିଧା ଅଛେ, ଇନ ବି ଗାଧି ହେସି ଇ ଜାଗାରେ। ତ ଯଉଛେଁ ପୁରା ତଲକେ ଦେଖାମି। ତ ଇଟା ହେଲା ଝରନ୍, ଦେଖ କେନ୍ତା ବଢ଼ିଆ ଆସୁଛେ କିନି। ଏନ ବସିକରି ଆରାମ ସେ ଗାଧି ପାରବ ଏ ଜାଗାରେ ଏଟା। ଆଉ ଗୋଟେ ପାଏନ୍ ଆସୁଛେ ଏଟା, ପାଏନ୍ ପୁରା ଜଙ୍ଗଲ ଆଡ଼ୁ ଆସୁଛେ ପାଏନ୍। ବର୍ଷା ହେଲେ ଆର୍ ପାଏନ୍ ଆସେନି ବା, ବହୁତ ପାଏନ୍ ଆସେ। ଆଉ ଇନ ଦେଖ, ହେ ତଲକେ ଗଲେ ଆର୍ ମସ୍ତ ସୁବିଧା ଅଛେ ଗାଧବାର୍ ଲାଗି, ବଟ୍ ଏବେ ନି ଯାଏ, କେତେ ଇନ ସଲଡୁଛେ ଏଟା ଦେଖ। ଲେକିନ୍ ଏକ ସେକେଣ୍ଡ। ଓ ଭାଇ, ମୁଇଁ ଏଟା ମରତେ ମରତେ ବଚିଲି, ଜଷ୍ଟ ସଲଡି ଗଲି ଦେଖ ଯେ। ପୁରା ସଲଡି ଗଲି, ମୋର୍ ପ୍ୟାଣ୍ଟ ବି ଗଲା, ବେକାର ହେଇଗଲା। ଏ ଓ ମେ, ହେ ଦରକାର ଭାଇ, ମରି ଯାଇଥିଲି ପୁରା ପଡ଼ି କରି ଆଦେ। ସଲଡି ଗଲି ନା, ହେନୁ ସଲଡି ଆନି ଏଟା। ଆର୍ ଗୋଡ଼ କେନ୍ତା ଥାପନି ଦେଖ ଏଦେ। ଓ ଭାଇ, ମା ମୋର୍ ଜୀବନ ଧକ୍ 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 କରୁଛେ, ଜଲଦି ଆ। ଘିଚ୍ ରେ। ଅଣିଆ ହେଇଗନି ବେ। ହେନୁ ସଲଡି ଗଲି ମୁଇଁ, ଆର୍ ମୋର୍ ହାଲତ ଦେଖ ଏଦେ। ଆର୍ ଗୋଡ଼ ମୋର୍ ପିଟି ହେଲା ଆଣ୍ଠୁଥି ପୁରା, ଏନ୍ତା ପଡ଼ନି ନି କହର୍ ଭାଇ, ଦିଲ୍ ଧକ୍ ଧକ୍ କରି ପୁରା, ହେନୁ ସଲଡି ଆନି, ତପୁଥି ପୁରା ଏଟା, ଏ ପାଏନ୍ ବାଲା ନାଇଁ। ବାକି ଦେଖି ପାରୁଥିବ କିଛି ଏନ୍ତା ନଜାରା ଅଛେ। ପାଏନ୍ ତ ଏବେ ଫିଲହାଲ କମ୍ ଆସୁଛେ, ଲେକିନ୍ ଆମର୍ ଗାଁରେ କିନି ଦେଖ ହରିଶଙ୍କରରୁ କମ୍ ନି ସେ ଆମର୍ ଗାଁ। ବଡ଼ ଝରନା ଅଛେ ଉପର ଆଡ଼େ, ତ ସିଆଡ଼େ ଯିମା ବୋଲଛେ ଏବେକା। ଏବେ କାଫି ଟାଇମ୍ ହେଇଗଲାନ, ଅନ୍ଧାରି ଆସଲାନ, ତ ମୁଇଁ ଭାବୁଛେଁ ବଡ଼ ଝରନା ନି ଯାଉନ ଆଜିକା। ପଲଉନ ଇନୁ, କେନ୍ତା ରାଏତ୍ ହେଲେ ଇନୁ ଟିକେ ଡେଞ୍ଜର ଅଛେ, କେନ୍ତା ଭାଲୁ ବୁଲା ଆଏସି, ତ ଆମେ ଦୁଇ ଜଣ ଅଛୁ ବୋଲିକି ଟିକେ ଡେଞ୍ଜର ଲାଗ୍ସି ଜାନଲ କେଁ। ଜଙ୍ଗଲ ହେ କିନି, ଘନା ଜଙ୍ଗଲ ହେ ଭାଇ। ତ ଚାଲ ହେ ଭିଡିଓ ଅଲଗା ଦିନ ଦେଖମା, ଆଜକା ଘର ଯାଉଁ, ଅଲଗା ଅଲଗା ଜାଗା ଦେଖାମି, ଆମର୍ ଗାଁ ଫିଲ୍ଡ କେନ୍ତା ଅଛେ ଦେଖେଇଦେମି ଚାଲ। ତ ଫାଇନାଲି ଆମେ ପହଞ୍ଚିଛୁ ଆମର୍ ଗାଁ ଫିଲ୍ଡକେ। ଦେଖି ପାରୁଥିବ ଆଜି ଟିକେ କମ୍ ପିଲା ଆସିଛନ୍। ତ ଚାଲ ଟିକେ ଖେଲିଦେମା ଟାଇମ୍ ପାସ୍। ବିରିୟାନୀ କ୍ୟାନସେଲ୍ ହେଇଗଲା। ତ ଗାଇସ୍, ମତେ ଫୁଟବଲ ଖେଲବାର୍ ଲାଗି ଦେଇଦେଲେ। ଆଉ ମୁଇଁ ରହିଛେଁ ଗୋଲି, କାଏଁ ମତେ ନର୍ଦି ବାଲେ ଭଲ୍ ଲାଗ୍ବାର, ବହୁତ ଗଦୁଛେ ଏନ୍ତା ବି। ତ ଗୋଲି ଏକା ରହିମି ବୋଲଛେଁ, ବଲ୍ ଛେକମି, ଦେଖ କେନ୍ତା କରାହେବା ଯେ। ଖରାପ ଲାଗୁଛେ ଖେଲି ଖେଲି ତ। କେବେ କେନ୍ତା ଖେଲି ଆସୁଁ ଫୁଟବଲ। आने दो भाई, आने दो। ମାର୍, ମାର୍। ତ ବସ୍ ୟାର, ଆଜି ଲାଗି ବସ୍ ଏତ୍କି। ମିଲମା ଅଲଗା ଏକ ନୂଆ ଭିଡିଓ କେ ସାଥ। ତ ସେବେ କେ ଲିଏ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ ନି କହେବା ତ। ଆଉ ନୂଆ ନୂଆ ଭିଡିଓ ବହୁତ ଜଲ୍ଦି ଆଇବା, ମଜେଦାର ଭିଡିଓ ମାନେ। ତ ବନେ ରହ। ଜୟ ଭାରତ, ଜୟ ହିନ୍ଦ।